ଦେଖନି ମଲି ଗଜରା କେତେ ସୁନ୍ଦର୍ ହେଇଛେ। ଆଉ କିଏ କିଏ ଲଗାବ ଯେ ମତେ କହନ୍। ଆଉରି ମୋର୍ ଜାନକି ବହେନ୍ ବି ଲଗାବା ବେଲେ ତାକେ ପଠେଇଦେବି ମଲି ଗଜରା। ଆର୍ ଇଟା ଦେଖୁନ୍ ପୁଚକୁ ମାହି, ସେ ଆସନଟାକେ ତାର୍ ଲାଗି ଆଜି ନୂଆ ଆସନ ଗୁଟେ ମୁଇଁ ବନେଇଦେଲି। ତ ସେ ଆସନକେ ଧରିକରି ସେ କେତେ ଖୁସ୍ ନେ ଅଛେ। ଆର୍ ଇ ଆସନ ବନାଲା ଭିଡିଓଟା ମୁଇଁ ନାଇଁ ଦେଇ ପାରଲି ନା, ନେକ୍ସଟ ଫେର୍ ମୁଇଁ ବନାବି 2-4 ଦିନ ଭିତରେ ଆସନ। ତ ହେତ୍କି ବେଲେ ବନାଲେ ମୁଇଁ ସେ ଭିଡିଓଟା ମୁଇଁ ଦେବି ଆପଣମାନକେ। ଏଟା ବନେଇ ସାରଲି ଆର୍ ଭିଡିଓ ଗୁଟେ ବନାସେ ବୋଲିକିନା ବନେଇକରି ମୁଇଁ ଏଟା ଦେଇଛେଁ। ଆଉ ଦେଖନ୍, ସେ ବଡ଼୍ ବଡ଼୍ ଆସନ୍ ମାନକେ ସେ ଧରବାର୍ ଲାଗି, ସେ ଖେଲବାର୍ ଲାଗି ନଉଛେ, ସେଥିର୍ ଲାଗି ତାର୍ ଲାଗି ଛୋଟ୍ ଆସନ୍ ଗୁଟେ ବନେଇ ଦେସି ବେଲେ ଏଇଟା, ଆର୍ ତାର୍ ଲାଗି ଛୋଟ୍ ଆସନ୍ ଗୁଟେ ବନେଇ ଦେଇଛେଁ। ଆର୍ ଇ ଆସନ୍ ଭିତରେ ନେ ମୁଇଁ କେଣା ସେ ଯେନ୍ ଶାଢ଼ୀରେ ଥିସି ପଞ୍ଚ, ସେଟା ଦେଇ ଦେଇକିନା ଏଇଟା ମୁଇଁ କରିଦେଇଛେଁ ତାର୍ ଲାଗି। ଟିକେ ମୋଟା ଗୁଦୁମ୍ ବି ଅଛେ, ଆର୍ ସେ ବହୁତ୍ ଖୁସ୍ ବି ଅଛେ। ଏଇଟା ଦେଖ ସେ।